ତୋର୍ ବୁଆ କାଏଁ ଯେ ପିଟବା ରେ ପିଲା, ବେକାର କଥା କହୁଛୁ ଯେ ତୁଇ ଆସିକରି। ମୁଇଁ ତ କିଛି ଭୁଲ୍ ନାଇଁ କରି ଗୋ। ମତେ ନି ପଚରେଇ କରି ତୋର୍ ବୁଆ ପିଟି ଦେବା, ଯୋଉଛେଁ ତ ତାର୍ ଠାନି କେନ୍ତା ପିଟବା ଯେ। ମୋର୍ ବାବାକେ ପିଟି କରି ଆବୁ ଯା, ନାହେଲେ କିନି ମୁଇଁ ଭାତ୍ ନି ଖାଏ। ଆରେ ବାନ୍ଧରା ଛୁଆକେ କାଁ ହେଲା ଯେ ହେନ୍ତା ହିଁ ପିଟି ପକେଇଛୁ? ହେ ବୁଆ ଗୋ, ଟିକେ ବେତନ ଥତରେ ଦେନି ଯେ ଦେଖ ତ ମେହେଜି ମୋର୍ ଠାନକେ ଗୁଏଲ୍ ଲାଗି ଆଇଛେ ଯେ। କାଁ ହେଲା ଯେ ପିଟଲୁ କହ? କି ଛୋଟ ଅଛେ ଆରୁ ପିଲାମାନଙ୍କର ସାଙ୍ଗେ ମଦ ପିଉଥିଲା, ହେଥିର୍ ଲାଗି ଦେଖନି ଆର୍ କି ଗୁଟେ ଚଟକନ ପିଟନି ପିଲାକେ। କାଣା ଭୁଲ୍ ହେଲା କହ ତ? ଓରେ ବାଘ ଧରା, ଯେତେବେଲେ ମଦ ପିଇବାର ହେଲେ ତୁଇ ଯାଏତୁ ଆର୍ ଘିନତୁ କିନି। ତୋର୍ ପିଲାକେ ମଦ ଘିନି ପଠଉଛୁ ବୋଲିକିରି ତ ସେ ପିଇବାରଟା ଶିଖିଛେ, ନାହେଲେ କେନ୍ତା କରି ଶିଖବା ଆର୍ ଜାନବା କହ ତ? ତୋର୍ ଲାଗି ତୋର୍ ଛୁଆ ମଦ ପିଇଲା। ଧର ବେଟାକେ ଗଛେ ବାନ୍ଧ। ଛାଡ଼ି ଦିଅ ହୋ ମହାପ୍ରଭୁ, କେନ୍ ଛୁଆକେ ବି ଆର୍ ମଦ ଘିନେ ନି ପଠାନ ହୋ ମା, ବହୁତ ବଡ଼ ଭୁଲ୍ ହେଇଗଲା ହୋ ଆଜ୍ଞା। ଆମେ ଭୁଲ୍ ଭୁଲା କିଛି ନି ଜାନୁ, ଛାଡ଼ ବୋ ପୁତାକେ। Oh no!